ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ହର ହର ମହାଦେବ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆପଣମାନେ ତ ଦେଖିକରି ଜାନୁଛନ୍ ଏକା ଆମେ ଭଲ୍ ଅଛୁଁ ବୋଲିକରି। ତ ମୁଇଁ ହେଇଗଲାନ 15 ଦିନ ପାଖାପାଖି ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରବାର୍। ତ ସେନୁ କିନି ସମସ୍ତଙ୍କର ମନ୍ ଭିତରେ ଗୁଟେ ହି କଥା ଅଛେ ଯେ ଦିଦି କାଁ ହେଲା ଯେ ଭିଡ଼ିଓ ନାଇଁ ଦେବାର୍, ଦିଦି କାଁ ହେଲା ଯେ ଭିଡ଼ିଓ ନାଇଁ ଦେବାର୍, ଦିଦି କାଣା ହେଇଛେ ଭିଡ଼ିଓ ନାଇଁ ଦେବାର୍, ଦିଦି ଭିଡ଼ିଓ କେବକେ ଦେବ ଗୋ ଦିଦି, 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 ଏତ୍କି ସାରା ଦିଦି କମେଣ୍ଟ କରିଛନ୍। ତ କିଛି ଲୋକ୍ ତ ମତେ ମେସେଜ୍ ବି କଲେ, କିଛି ଲୋକ୍ କଲ୍ ବି କଲେ ଯେ ଦିଦି କାଁ ହେଲା ଯେ ଇଟା ଭିଡ଼ିଓ ନାଇଁ ଦେବାର୍, କାଁ ହେଲା, କାଁ ହେଲା ବୋଲିକରି। ତ ଆପଣମାନଙ୍କୁ କହି ନଉଛେଁ ଯେ କାଣା ହେଇଛେ। ତ ପହେଲା ତ ମୁଇଁ ଗଧା ଗୁଡ଼ା କନି ଆରୁ ପୁରା ମସ୍ତ ଲିପଷ୍ଟିକ୍ ପାଉଡର୍ ଘଷିକରି ଦେଖୁଛ କିନି ଭିଡ଼ିଓ ବନାବାର୍ ଲାଗି ଆସିଛେଁ। ତ ମୁଇଁ ଆସିଛେଁ ଉପରକେ, ବଢ଼ିଆ ପାଗ୍ ହେଇଛେ, ପୁରା ବାଦଲ ବାଦଲ, ରାତିନେ ବର୍ଷିଛେ ବୋଲିକେ। ଆରୁ ମୁଇଁ ଆକ୍ଚୁଆଲି ଭିଡ଼ିଓ ଆଗରଟା ବି ଦୁଇ ଚାରିଟା ଅଛି, ଲେକିନ୍ ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରିପାରୁଥିନି। କାଁ ହେଲା ଯେ ଭିଡ଼ିଓ ପୋଷ୍ଟ ନାଇଁ କରିପାରୁଥିନି କି ମତେ କିନି ମାନେ ଏକ୍ସେସ୍ ଜର୍ ହେଲା, ମାନେ ଏକ୍ସେସ୍ ମାନେ ପୁରା ଏନ୍ତା ଜର୍ ହେଲା ଯେ କିନି ମୋର୍ ମୁହୁଁ ସାରା ଛାଲ୍ ପଡ଼ି ଯାଇଥିଲା, ଆରୁ ମୋର୍ ମୁହୁଁ ମାନେ ମୋର୍ ପାଟି ଭିତରେ, ଆରୁ ମୁଇଁ କଥା କହି ନାଇଁ ପାରୁଥିନି, ପ୍ଲସ୍ କିନି ମୁଇଁ କିଛି ଏବେ ବି ଖାଇ ନାଇଁ ପାରବାର୍। ଇ ସାଇଡ୍ ଯା କିନି ମାଂସ ଫୁଲିଛେ ତାଲି ଭିତରେ, କଥା ବି ହେଇ ନାଇଁ ପାରୁଥିଲି। ତ ଏତେ ସାରା ମେଡିସିନ୍ ମାନେ ମୋ ହାଲିଙ୍ଗରେ ଦୁଇଥର ମେଡିସିନ୍ ଆନିଦେଲେ, ତାପରେ ସିନାପାଲିରୁ ଆନିଦେଲେ, ତାପରେ କିନି ଯାଇକରି ଆମେ ହାତୀବନ୍ଧା ବି ଦେଖାନୁ, ଆମର୍ ଗାଁ ହସ୍ପିଟାଲରୁ ବି ମେଡିସିନ୍ ଆନିଦେଲେ। ତାର୍ପରେ ବି କିନି ଏବେ ବି ଇ ଜମେଲ୍ ଆର୍ ଇ ଜମେଲ୍ କିନି ମାନେ କାଣା ଗୁଟେ ଚବଲେ ନାଇଁ ହେବାର୍। ମୁଇଁ ସେ ଫୁପଲି ମାନକର୍ ବାଗେ କିନି ତା ବସ୍ ହାଲକା ହାଲକା ଟିକେ ଚବେଲେ ଦଉଛେଁ ଆର୍ ଗିଲି ନଉଛେଁ, ପେଟ୍ ଭିତରେ ହଜମ ହଉଥିବା ନା ବୋଲିକରି। ତ ମତେ କିନି ବହୁତ ଜର୍ ହେଲା, ବହୁତ ମାନେ ପୁରା ଆର୍ ହେନ୍ତା ଜର୍ ଆର୍ ଗୁଟେ ଦୁଇ ଦିନ ହେଇଥିଲେ ମତେ ହସ୍ପିଟାଲ ଆଡମିଟ୍ କରବାର୍ ପଡ଼ିଥିତା, ପୁରା ହେନ୍ତା। ସେ ସାଙ୍ଗେ ଆୟୁକେ ବି ଜର୍ ହେଲା, ଆରୁ ଦୁଇ ମା ପୁଅ ଆମେ ପଡ଼ିଥାଉଁ ଖାଲି ପଲଙ୍ଗ ତି। ତାପରେ ସେ, ଦେଖ, କିଛି ଖାଇ ନାଇଁ, ପିଇ ନାଇଁ, ତାପରେ ପୁରା ୱିକନେସ୍ ହେଇଗଲା। ତାପରେ ମୋର୍ ବିପି ପ୍ରୋବ୍ଲେମ୍ ଅଛି, ମୋର୍ ବିପି ଲୋ ହେଇଗଲା। ତାପରେ ମୋର୍ ଗୋଡ଼ ହାତ୍ ବିଲକୁଲ ମାନେ ସବ୍ ସାପ୍ ବସି ଯାଉଥିଲା, ମୁଇଁ କିଛି କାମ୍ ନାଇଁ କରିଥିନି। ମୋର୍ ଆୟୁ ଆର୍ ଅଂଶିକା ମୋର୍ ସବୁ କାମ୍ କରନ୍, ଆରୁ ଇମାନେ ବଜାରରୁ ଆସିଲେ ମୁଇଁ ଭାତ୍ ପଖାଲ୍ ଟିକେ କରିଦେଇଥିମି ବେଲେ ବି ଶାଗ୍ ରାନ୍ଧି ଦିଅନ୍, ଆରୁ ବାକି ଥର କୁହେଲ୍ ଦିଅନ୍ ଯେ ତତେ ହିଁ ଦୁଖୁଛେ, ତତେ ହିଁ ଦୁଖୁଛେ ବୋଲି, ଲେକିନ୍ ଥର ପଦେ ବି ନାଇଁ କହି ହେନ୍ତା, ପଦେ ବି ନାଇଁ କହି ବୋଲେ ତ। ଆରୁ ମୁଇଁ ଘର୍ ଦୁଆର୍ ସକଲା ବଟଲା, ଖୁରିଗିନା ମଞ୍ଜା ମଞ୍ଜି ମୁଇଁ କିଛି ନାଇଁ କରିପାରୁଥିନି। ଦିନ୍ଟେ ତ ଦେବ୍ ମାଞ୍ଜିଲେ ଆରୁ ଏନ୍ତା ବସ୍ମି ଆର୍ କିନି କପଡ଼ା ଲତା ଟିକେ ଆରୁ ଖୁରିଗିନା ଟିକେ ବସ୍ମି ଚୁଆଁ ସାରିଲେ ଆରୁ ମାଞ୍ଜିଦେମି, ଧୁଇଦେମି ବେଲେ କିନି ଆୟୁ ଅଂଶିକା ନେବେ, ସୁଖାବେ ଉପରେ, ଆର୍ ତାପରେ ରଖ୍ବେ, ସବୁ ଜିନିଷ୍ଟା କରବେ। ତ ହେନ୍ତା ଆରୁ ଆମର୍ ପିଲା ବି ଚାହା ବନାବା, ଅଂଶିକା କପଡ଼ା ଲତା ଘିଚବା, ଚହତି କରି ରଖବା, କେବେ କେବେ କିନି ଅଂଶିକା ବନ୍ଧେଇ ବି ଦିଏ, ପୁରା ହେନ୍ତା ପୁରା 15 ଦିନ କିନି ବହୁତଟେ, ବହୁତଟେ ଇଟା ହେଲୁ। ଆରୁ ଆଏଜ୍କେ କାଁ ବାର ହଉଛେ? ଶୁକ୍ରବାର, ମାନେ ରବିବାରରୁ ରବିବାର, ରବିବାରରୁ ଫେର୍ ଆଜି ଶୁକ୍ରବାର, ମାନେ ଏତ୍କି ଦିନ ତକ୍ ଆମର୍ ଦେହ ଖରାପ୍ ଥିଲା ବେଲେ ଚଲେ। ତ ସୋମବାର ଦିନ ଫେର୍ ମେଡିସିନ୍ ଆନିଦେଲେ ବେଲ୍କେ କିନି ମୋର୍ ମୁହୁଁର ଛାଲ୍ ଟିକେ କମ୍ଲା, ଆରୁ କଥା ଟିକେ ହେଇପାରୁଛେଁ ତ ଭିଡ଼ିଓ ବନଉଛେଁ। ସୋ ଫାଇନାଲି ଚାଲ ଫିର୍ ଆଜିର ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ଆରୁ ଏତ୍କି ଦିନ ହେଲା ଆମେ ଘର୍ ଦୁଆର୍ ସକଲା ବଟଲା ନାଇଁ କରବାର୍, ଯେନୁ କି ବହୁତ ଅସନା ହେଇକରି ପଡ଼ିଛେ। କେନ୍ଥିର୍ ଲାଗି ବାବୁ ଲୋକର୍ ହାତେ ଘର୍ ସକଲା ନାଇଁ ହୁଏ, ଟୁକି ଲୋକର୍ ହାତେ ହିଁ ହେସି। ତ ଚାଲ ଫିର୍ ବନାମା, ମାନେ କାମ୍ କର୍ମା। ସେତେବେଲେ ତକ୍ ଭିଡ଼ିଓକେ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ, ଆରୁ ସେୟାର ଟେ ବି କରିଦେବେ। ଇ ଯେତ୍କି ଦିନୁ କିନି ମତେ ଜର୍ ହେଲା, ନା ମୁଇଁ ଦର୍ପଣ ଦେଖିଛେଁ, ନା ମୁଇଁ କ୍ୟାମେରାରେ ମୋର୍ ମୁହୁଁକେ ଅନ୍ କରି କରି ଦେଖିଛେଁ। ତ ମୁଇଁ ଆଜ୍ ଯେତେବେଲେ କିନି କ୍ୟାମେରାରେ ଅନ୍ କରି କରି ଦେଖୁଛେଁ, ମତେ ଲାଗୁଥିଲା କିନି ମୁଇଁ ଅଧିକା ଗୁରା ଗୁରା ଦିଶଛେଁ କେରେ ବୋଲିକରି। ତ ଫିଲ୍ଟର ଲାଗି ଏନ୍ତା ଦିଶଛେଁ କି ମୁଇଁ ସତେ ହେନ୍ତା ଦିଶଛେଁ ରେ ବୋଲି। ତ ଆମର୍ ବେଙ୍ଗଟି ବୋଲଛନ୍ ଫିଲ୍ଟର ଆରୁ ଆୟୁ ବୋଲଛେ ସତେ। ତ ହେନ୍ତା ହେନ୍ତା କଥା ହେଲୁଁ। ତାପରେ କିନି ମୁଇଁ ଇଟା ଚୁଆଁଶାଲ୍କେ ଗନି ପାଏନ୍ ଟିକେ ଆନବାର୍ ଲାଗି, ପାଏନ୍ ଆନି ରଖିଦେନି। ତାପରେ ଗ୍ୟାସ୍କେ ଦେଖନି ଯେ ବହୁତ୍ ଟେ ଅସନା ହେଇଥିଲା। ତ ମୁଇଁ ତାକେ ଭାବଲି ଚାଲ ପହେଲା ଇଟା ସଫା କରମି, ତାପରେ ଯାଇକରି ସବୁ ଜାଣା ବି ଟିକେ ବନାମି ବେନି। ତାପରେ କିନି ଘରକେ ଆସନି, ଅଷାଢ଼ ମାସ ଦିନ ତ ଜାନୁଛନ୍ ସବକର୍ ଘରେ ହିଁ ହେନ୍ତା ହେସି ଯେ ଇଠାନେ ରସି, ସେଠାନେ ରସି, ବେଡରୁମରେ ତ ପଲଙ୍ଗ ସାରା ହିଁ ଆମେ ପକେଇଥିସୁଁ ପଙ୍ଖା ଚଲେଇ କରି କପଡ଼ା ଲତା। ତ ପାର୍ସଲ କେତେଟା ଆଇଛେ, ଯେତେବେଲେ ମୁଇଁ ଭିଡିଓ ନାଇଁ ବନଉଥିଲି ସେତେବେଲକେ ପାର୍ସଲ କେତେଟା ଆଇଛେ, ତ ସେଥିର୍ ଲାଗି କିନି ମୁଇଁ ସେଟା ମାନକେ ଅନବକ୍ସିଂ କରମି। ଆକ୍ଚୁଆଲି ମୁଇଁ ଖୁଲି ଖୁଲି ରଖିଛେଁ, ଦେଖବାର୍ ତ ପଡ଼ସି ନା ଭାଇ ଯେ ଭଲଟା ଆଇଛେ ନାଇଁ ଆଇଛେ, ରିଟର୍ନ କରବାର୍ ହେସି, ଏକ୍ସଚେଞ୍ଜ କରବାର୍ ହେସି, ତ ହେଥିର୍ ଲାଗି। ତାପରେ କିନି ପହେଲା ଭାବଲି ବାଲ୍କେ ବାନ୍ଧି ଦେସି, ଝାପୁଡ଼ ଝାପୁଡ଼ କରିଛେଁ ବେଲକେ କିନି ବିଲକୁଲ ବି ଭଲ୍ ନାଇଁ ଲାଗବାର୍। ତାପରେ ପଲଙ୍କକେ ଟିକେ କିନି ଠିକ୍ କରିଦେନି। ଦେଖୁଛ କିନି ଆମେ କେନ୍ ବତର ରଖିଛୁଁ ପଲଙ୍କକେ ଯେ। ତ କେତେ ଦିନ ହେଲା କିନି ମୁଇଁ କିଛି ବି ସକଲା ବଟଲା ନାଇଁ କରବାର୍। ଆର୍ ଯେତେ ମୋର୍ ଛୁଆ ମାନକର୍ ହାତେ ହେଲା, ଯେତେ ମାନକର୍ ହାତେ ହେଲା, ଇମାନେ ହେତ୍କି ହିଁ କରିଦେଇଛନ୍। ତ ବାକି ଜିନିଷ୍ ତ ମତେ ହିଁ ଏବେ କରବାର୍ ଲାଗି ପଡ଼ବା ଏଖା। ତ ଆପଣମାନେ ମତେ ବହୁତ୍ ମିସ୍ କରୁଥିଲେ, ବହୁତ୍ କମେଣ୍ଟ ଆସିଥିଲା। ଇ କମେଣ୍ଟ ମାନେ ହିଁ କିନି ମଣିଷକେ ବେମରିଆରୁ କିନି ଚେଙ୍ଗଚେଙ୍ଗା କରିଦେସି, ବିଶ୍ୱାସ କରନ୍। ଇ ଭଲ୍ ପାଇବା ହିଁ କିନି ମଣିଷର ସବକନୁ ବଡ଼ ଧନ୍ ଏ। ଯେତେବେଲେ କିନି ସୋସିଆଲ ମିଡିଆକେ ଆସ୍ନି, ଲୋକ୍ ମାନକର୍ କିନି ଖରାପ୍ ଚେହେରା ସାମ୍ନାକେ ଆସ୍ଲା, ତାର୍ ସାଙ୍ଗେ ସାଙ୍ଗେ କିନି ଜାନି ପାରଲି ଯେ ଲୋକ୍ ମତେ କେତେ ଭଲ୍ ପାଏସନ୍। ମୋର୍ ଗଡରେଜରେ କିନି ପୁରା ଜାଗା ନାଇଁ ନା, ତ ଗଡରେଜ ପୁରା କଟକଟି ଯାଉଛି ଆକ୍ଚୁଆଲି। ତାପରେ କିନି ଗଡରେଜରୁ ଇଟା ମୁଇଁ ବାହାର କରୁଥିଲି, ଖୁରିନା ମାଜବାର ବ୍ରଶଟେ। ତ ମୁଇଁ କାଲି, ସେ ଠେଲା ବାଲା ଆନିଥିଲା, ତ ମୁଇଁ ସେ ସାଙ୍ଗେ ଘିନିଛେଁ, ଲିପଷ୍ଟିକ୍ ଘିନଲି, ତାପରେ ଅଂଶିକା ଲାଗି କାନଟା ଘିନିଦେନି। ତାପରେ ହେନ୍ତା ହେନ୍ତା ଜିନିଷ୍ ମାନେ ଘିନୁ ଘିନୁ କିନି ଏଟା ଖୁରିନା ମାଜବାର ବ୍ରଶଟେ ବି ଘିନି ପକାଲି। ତ ଗଡରେଜ କିନି ବନ୍ଦ କରବାରେ ବି ଅସୁବିଧା ହଉଛି ଆର୍ ଖୁଲବାରେ ବି ଅସୁବିଧା ହଉଛି, ଜାନିଛ, ପୁରା କସି ଯାଉଛି କିନି, ପୁରା ଭର୍ତ୍ତି କରିଦେଇଛୁ କିନି ସାମାନ। ତୋର୍ ଦାଁତ୍ ମୋର୍ ଏଡ଼କି ଏଡ଼କି ହେଇଛେ ବୋଲଛେ। ତୋର୍ ପାଉଡର ପଲି ଗଲା ନା? ପାଉଡର କେତେ? ଏଡ଼କି ଖଣ୍ଡେ ମାଖି, ଏଡ଼କି ଖଣ୍ଡେ। ଏଡ଼କି ଖଣ୍ଡେ ମାଖିଥିବୁ ତୁ? ଏଡ଼କି ଖଣ୍ଡେ, ଏଡ଼କି ଖଣ୍ଡେ। କେତେବେଲକେ ଯିବ ରେ ପଢ଼ି? ମୁଇଁ କାମ୍ କରମି। ଆରୁ 5 ମିନିଟ୍। ମୋର୍ ପିଲାକେ ଦେଖିକରି ଲାଗୁଥିବା କେତେ ବର୍ଷ ହଉଛି। ମୋର୍ ପିଲାର ଏଜ୍ ନି ବଢ଼ବାର୍ ନା, ହେତ୍କି ରହିଯାଇଛି। ହେଁ? କେତେ ବର୍ଷ ହଉଛି? 5-7 ବର୍ଷ। ଏଥର 11 ପୁରବା। ହଏ। 12 ପୁରବା। 11। କେତେ ପଢ଼୍ସୁ ତୁଇ? 5। ଆରୁ ତକ 7 ବର୍ଷ ଯେ ନା ଲେଖା ହେଲା, କେତେ ବର୍ଷ ହେସି? 7, 8, 9, 10, 11, 12। ମତେ 12 ବର୍ଷ ହେବା ନା? ଏଇ ବର୍ଷ 12। ମତେ 13। ମୋକେ 14। ବିହାକେ 13। ମୋର୍ ବର୍ଥଡେ ଦିନ ତ ଆନିଭର୍ସରୀ ଏ ତ ମୋର୍। ଦିଟା କେକ୍ ଆନମା, ଆନିଭର୍ସରୀଟା ଗୋଟେ, ଆର୍ ମୋର୍ ବର୍ଥଡେଟା ଗୋଟେ। Happy anniversary advance. Thank you ବୋଲା। Thank you. ଆର୍ କେତେ ମାସ ଅଛି? ଜୁଲାଇ, ଜୁନ୍, ଜୁଲାଇ, ଅଗଷ୍ଟ, ସେପ୍ଟେମ୍ବର, ଆର୍ 2 ମାସ। 2 ମାସ, ଜୁନ୍ ନାଇଁ, ଆୟୁର ବର୍ଥଡେ। ଝୁନୁର ବର୍ଥଡେ ବୋଲତେ। ଆୟୁର ବର୍ଥଡେ। ଝୁନୁର ବର୍ଥଡେ କେତେ ତାରିଖ? ଦାଦା, ଦାଦା। ଜାନୁଆରୀ। ଗୋଟେ ଦିନ। ତୁମର ଜାନୁଆରୀ ମାସ କି? ଦେବରାଜ ଦାଦାଟା ଝୁନୁରଟା। ମା, ବଞ୍ଜାରୀ ଦେ, କେନ୍ଟା ବର୍ଷକିଆ ନାଇଁ ଯିମୁ? ହଁ। ଯିମୁ। Bye bye. ପହଲା ତ ଦୁଇଟା ଛୁଆକେ ସ୍କୁଲ ପଠାଲି, ତାପରେ ମସ୍ତ ବସଲି ଆର୍ ଇ ଲକେ କିନି ଖୁରିନା ମଞ୍ଜା ବ୍ରଶ ଧରିକରି ରେତି ବସଲି, ପୁରା ଲିକ୍ୱିଡ ବାଲା ଇଟା ଦେଇକରି। ତ ଗୁଟେ ଚୁହ୍ଲା କିନି ଯେନ୍ତି କି ମୁଇଁ ଭାତ୍ ବସାସି, ତ ଭାତ୍ ବସାବ ବେଲେ ତ ଉତି କରି ପଡ଼ବା ଏଖା ଜାନୁଛ, ତ ସେଟା ସବକନୁ ଅଧିକା ମଇଲା ହେସି, ପୁରା ସେନ କିନି କଲା କଲା ହେଇଯାଇଛେ। ଆର୍ ସେଟାକେ ବଢ଼ିଆ ସେ କରି ମାଞ୍ଜି ଦେମି, ରେତି ରେତି ଧୁଇ ଦେମି, ଯେନୁ କି କାଣା ହେବା, ଇଟା ମଇଲା ପଲେଇ ଯିବା, ଭଲସେ ନାଇଁ ଜଲବାର୍ ଗୁଟେ ଚୁହ୍ଲାର ଇଟା କିନି। ତ ଭଲସେ ନାଇଁ ଜଲବାର୍, ତ ହେଥିର୍ ଲାଗି କିନି ମୁଇଁ ସେଟାକେ ବଢ଼ିଆ ସେ କରି ମାଞ୍ଜି ଦେମି ବେନିଆ ରେଖା ଇ ଲକେ ଧରିକରି ପଲେଇ ଆସଲି। ଚୁଆଁ ସାଲେ ବସିକରି ମାଞ୍ଜି ଦେବ, ଆର୍ ସେଥି ପାଏନ୍ ଟିକେ ରୁକିଦେବ, ବଢ଼ିଆ ସେ ପୁରା ସଫା ହେଇଯିବା। ତ ଇନ ଲିକ୍ୱିଡ ବାଲା କିନି ଖୁରିନା ମାଞ୍ଜବାର୍ ସେ ଏଟା ଲିକ୍ୱିଡ ଆନିଥିନି, ତ ସେଟା ଦେଇ ଦେଇ କରି ଇଟା ମୁଇଁ ମାଞ୍ଜୁଥିନି ପୁରା ରେତି ରେତି। ସେ ଯେନ୍ ଦରଦରା ବ୍ରଶ ଯେନ କଲା ନି ମାନସନ୍ କେଁ, ହେଇ ଦରଦରା ବ୍ରଶରେ କିନି ଇଟାକେ ମୁଇଁ ରେତୁଥିଲି। ଆରୁ ଦୁଇଟା ଛୁଆ ତ ଆମର୍ କିନି ପଢ଼ି ଯିବେ ସେମାନେ, ଆରୁ ମୁଇଁ ଡାଇରେକ୍ଟ ଭାତ୍ ଭୁତା ରାନ୍ଧମି। ହେନ୍ତା ତ ଦେଖ, ମୁଇଁ କିନି ଭାବୁଥିଲି ଯେ ଗ୍ୟାସ୍ ପଛେ ଯାଇକରି ଚାହା ବନାମି ବୋଲିକରି। ତାପରେ ଭାବଲି କିନି ନାଇଁ, ପହେଲା ଚାହା ଟିକେ ବନେଇ ଦେସି ବେନି। ଆର୍ ନର୍ମାଲି ଖାଲି ଚାହା ଟିକେ ବନାନି। ଆର୍ ବଡ଼ା ପାଉ ଘିନି ଆନିଥିଲେ, ତ 25 ଟଙ୍କା ଦେଲେ କିନି ଛଅଟା ଥିସି ଯେ ନାଇଁ କେଁ ବଡ଼ା ପାଉ ଏନ୍ତା ପ୍ୟାକେଟ୍, ତ ହେଟା ଗୁଟେ ଘିନି ଆନିଥିଲେ, ତ ତିନିଟା ଥିଲା। ତ ସେନ ଆମେ ପହେଲା ଚାହା ପିଇଲୁଁ, ତାପରେ କିନି ଇଟା ଫେର୍ ମୁଇଁ ଆସ୍ଲି ଇଟା ଧୁଇବାର୍ ଲାଗି। ତ ଦୁଇଟା ଚାହା ପିଇକରି ପଲାଲେ, ଖାଇ ଛୁଟିରେ କେନ୍ ଖାଇ ଆସ୍ବରେ ଆର୍ କେନ୍ ନା ଆସ୍ବରେ ବୋଲିକରି ମୁଇଁ ପଚରି ପକେଇଥିସି, ସେ ହିସାବରେ ମୁଇଁ ରନ୍ଧା ବଢ଼ା କର୍ମି ବୋଲିକରି। ତ 2 ଦିନ୍ କିନି ସକାଲ୍ ପଢ଼ା ହଉଥିଲା, ଏବେ ଇଟା ବେଲା ପଢ଼ା ହେଲାନା, 10 ବଜେ ଯାଏସନ୍ ତ 4 ବଜେ ଆଏସନ୍। ଗୁଟେ ତ ସକାଲୁ ଟିଉସନ୍ ଯାଏସି ଆର୍ ଗୁଟେ ଉପର ବେଲିଆ ଟିଉସନ୍ ଯାଏସି। ମୁଇଁ କିନି ଭାବୁଛେଁ ଏଥର ଆୟୁ ନବୋଦୟ ପରୀକ୍ଷା ଦେଇ ନେବା ହେଲେ ବୋଲିକରି। ତାର୍ ମନ୍ ଅଛେ ହେଲେ କିନି ସେ ଦୁଇଟା ପରୀକ୍ଷା ଦେମି ବୋଲଛେ, ତ ଦେଇ ହେଲେ ପକଉ ବୋଲଛେଁ। ତ ହେଥିର୍ ଲାଗି ଟିଉସନ୍ ଧରେଇ ଦେଇଛେଁ, ତ ସେ ଟିଉସନ୍ ଯାଉଛେ ଏଟା। ଆରୁ ତ ଛୁଆମନକେ କମ୍ ସେ କମ୍ କିଛି ଆମେ ତ ଦେଇ ନାଇଁ ପାରୁଁ, ଆମର୍ ପାଖେ କିଛି ହେତ୍କି ହେ ବି ନାଇଁ ଯେ ଆମେ ଜମି ବାଡ଼ି, ବଡ଼୍ ଘର୍ ବଡ଼୍ ଦୁଆର୍ ଆମେ ଦେଇ ନାଇଁ ପାରୁଁ, ଲେକିନ୍ ଭଲ୍ ପାଠ ଟିକେ ଦେଇଥିମା ଯେନୁ କି ସେମାନେ ମଣିଷ୍ ହେବେ ନି କେଁ। ତ ହେନ୍ତା ଭାବିକରି ଏଖା କିନି ମୁଇଁ ଏମନକେ ପାଠ ପଢ଼ାବାରେ ହିଁ ଧ୍ୟାନ୍ ଦଉଛେଁ। ତାର୍ପରେ କିନି ଆମର୍ ଇନୁ ଯଦି ଗାଡ଼ି ମଟର୍ ଯଦି ଭଲ୍ ଯାଉଥିତା ବେଲେ କିନି ମୁଇଁ ଇଟାକେ ଫେର୍ ଦୁରିଆକେ ବି ଏନ୍ତା ଧର ଶିଶୁ ମନ୍ଦିର୍ କି ଇଂଲିଶ୍ ମିଡ଼ିୟମ୍ ଏନ୍ତା ମୁଇଁ ଛାଡ଼ତି ବି, ତ ନାଇଁ ଯିବାର୍ ବେଲକେ ଛାଡ଼ି ନାଇଁ ପାରବାର୍। ତାପରେ ମୁଇଁ ଆସ୍ଲି ଆମର୍ ଯେନ୍ ନୂଆ ବେଡରୁମ୍ଟେ ବନଉଛୁଁ ସେନକେ। ତ ଇନର୍ କାମ୍ ଆମର୍ ରହିଯାଇଛେ, କର୍ମା ବୋଲିଥିଲୁ, ଲେକିନ୍ ଘରେ ବହୁତ୍ ବଡ଼୍ ମୁସିବତ୍ଟେ ଆସିଗଲା। ସେ ମୁସିବତ୍ର ନାଁ ଆର୍ ମୁଇଁ ଆପଣମାନଙ୍କୁ ନାଇଁ କହିପାରେ, ବାକି ବହୁତ୍ ବଡ଼୍ ମୁସିବତ୍ଟେ ଆସିଗଲା, ଯେନୁ କି ଆମର୍ ଘର୍ ପୁରା ଛିନଛତ୍ର ହେଇଯାଇଛେ, ମାନେ ଆମର୍ ଯେନ୍ ପରିବାରଟା ଆମର୍ ଛିନଛତ୍ର ହେଇଗଲା ବାକି ହେନ୍ତା ଗୁଟେ ହେଇଯାଇଛେ। ତ ଇନ କିନି ମେଟାଲିଂ କରିଦେମା, ତ ମୁଇଁ ମେଟାଲ୍ ଲାଗି ଫୋନ୍ କରି କରି ଅଲରେଡ଼ି କହିଦେଇଛେଁ ଯେ ମେଟାଲ୍ ଗୁଟେ ଟ୍ରିପ୍ ଆନିକରି ପକେଇଦେବ ବୋଲିକରି। ତ ତାର୍ ଆଗରୁ ସଫା ସୁତରା କରିଦେବାଟା ବହୁତ୍ ଜରୁରୀ ଏ। ମେଟାଲିଂ କରିଦେମା, ଇଟ୍ ମାନେ ବି ସବୁ ବିଲି ଯାଉଛେ, ଯୁଡ଼ି ଯୁଡ଼ା ଦେମା, ଛତ୍ ଗୁଟେ ପକେଇ ଦେଇଥିମୁ, ବାକି ପଲସ୍ତର ବାକି ପଛେ ବି କର୍ମା। ତ ହେନ୍ତା ଭାବି କରି ଇଟା ମୁଇଁ ସବୁକେ ସଫା କରିଥିନି। ତମେ ଯଦି ଗଛ୍ ଜଗାବ, ଏତ୍କି ବତରେ ଡିର୍ ନାଇଁ ଲମେ, ଯେତେ ବତରେ ଇଟାକେ ଯେତେ ଥର ଘିଚିଲେ ହେତେ ଥର ବାହାରି ବାହାରି କରି ଯେନ୍ ଡିର୍ ଲମୁଛେ। ଇଟା କିନି ସେ କଖାର୍ ଯେନ୍ ନିକେ ବରି ବନାସନ୍ କଖାର୍, ହେ କଖାର୍ ଡିର୍ ଏ, ଆରୁ ଯେତେ ଥର ଆମେ ଘିଚୁଛୁଁ ସେତେ ଥର ଯାଇକରି ବାହାରୁଛେ। ତ ଇଟାକେ କିନି ମୁଇଁ ଆଜ୍ ଭାବଲି ଚାଲ ସଫା ହିଁ କରିଦେସି ବେନି, ଆରୁ ଇଟା ସବୁଆଡ଼େ ଟିକେ ସଫା ସୁତରା କରିଦଉଛେଁ। ଭିତରେ ଦେଖ କେତେ ଜବଡ଼ା କେଚରା, ପୁରା କେଚରା ଗଦା। ଯାହିଁ ଦେଖବ କିନି ଆମ ଘରେ ପୁରା କେଚରା ଗଦା କରି ନଉଥିସୁଁ। ତ ଯେନୁ ଦେଖବ କପଡ଼ା ଲତା, ଯେନୁ ଦେଖବ ଇଟା ମାନେ ସବୁ ଅବସ୍ଥା ମାନେ। ତ ତାପରେ କିନି ମୁଇଁ ସବୁକେ ଉଜା ବନ୍ଧା କରିନେଲି। ଆର୍ ଦେଖ, ଫିର୍ ସବୁକେ ଯଦି ସଫା ସୁତରା କରି କରି ଯଦି ନାଇଁ ରଖିଥିବ ବେଲେ ଫିର୍ ଯେତେବେଲେ ଜରୁରତ୍ ପଡ଼ବା ନି କେଁ? ତ ମୁଇଁ ଭାବଲି ମେଟାଲିଂ ଟିକେ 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 କରି ମୁଇଁ ଏଖା ଆନି ଆନି କରି ମେଟାଲ୍ ଟିକେ ଟିକେ କୁପଉଥିମି, ପଛେ ଯାଇକରି ଯେତେବେଲେ କାମ୍ ହେବା ହେତେବେଲେ ମେଟାଲିଂ କରିନେମା ବେନି ବୋଲ ତ। ଆରୁ ମେଟାଲ୍ ଲାଗି ତ କହିଦେଇଛେଁ। ଆଉ ଯେବକେ ହେଲେ ବି ତ କାମ୍ କରବାର୍ ଅଛେ, ତ ଆଏଜ୍ କର୍ମା, କାଏଲ୍କେ କରବାର୍ ବୋଲଟା ଆଏଜ୍ ହିଁ କରିଦେବାଟା ଠିକ୍ ଆଏ ବୋଲିକରି। ତାପରେ ଆମେ କିନି ଇଟାକେ ମେଟାଲିଂ କରିଥିମା, ଯେତେବେଲେ ଛତ୍ ପକାମୁ, ସବୁଆଡ଼େ ପଲସ୍ତର କର୍ମୁ, ହେତେବେଲେ ଭାବୁଛୁଁ ପର୍ଚିକେ ବି ଆମେ ମେଟାଲିଂ କରି କରି ତଲକେ ପଲସ୍ତର କରିଦେମା, ଯେନ୍ଟାକି କାଣା କହେସନ୍ ଯେ ମୁଇଁ ବି ନି ଜାନେ। ତାର୍ପରେ ଇନ ଛୁଆମାନେ ପାଲ୍ଟି ଥିଲେ, ଗଧା ବୁଡ଼ା କରିଥିଲେ, ଦୁଇଟାକେ ଫେର୍ ଗୁଧାଲି ଆଏଜ୍, ରେତି ରେତି ଗୁଧେଇଛେଁ ଦୁଇଟାକେ, ସାବୁନ୍ ମଖେଇ କରି ଫେର୍ ମୁଡ଼୍ ମୁଡ଼ା ଛଡ଼େଇ ଦେନି, ପୁରା ଅବସ୍ଥା ହେଇଯାଇଥିଲେ। ଇଟା ମାନେ କିନି 8 ଦିନେ 15 ଦିନେ ଘାଏ ସେ ଘରେ ଗାଧୁଛନ୍, ନାହେଲେ ତ ବାହାରକେ ବି ଗାଧି ଗୁଧା ପଲଉଛନ୍ କିନି। ତ ହେଥିର୍ ଲାଗି ଆର୍ ମତେ ଜର୍ ହଉଥିଲା ବେଲକେ ମୁଇଁ ଇମାନକେ ଗୁଧେଇ ନାଇଁ ଥିଲି। ତ 15 ଦିନ୍ ପାଖାପାଖି ତ ମତେ ଜର୍ ହେଇଛେ, ମତେ ମୋର୍ଟା ସକଲିବାର୍ ଲୋକ୍ ନାଇଁ ଥାଇ, ଆର୍ ମୁଇଁ ଇମାନକେ କାଣାକେ ସକଲିମି। ବାକି କପଡ଼ା ଲତା ଟିକେ ଖୁରିକିନା ଟିକେ କରି ଦଉଥିଲି, ଯେନ୍ତା ତେନ୍ତା ହେଇକରି ବି ନି କେଁ। ଇଟା ଇମାନେ ଫେର୍ ବଜାର୍ ଯାଏସନ୍ ବୋଲିକରି ଛୁଟି କରବେ ମୋର୍ ଚକର୍ରେ ବେଲେ ତ ଆମେ ଫେର୍ ଗ୍ରୁପ୍ ବନ୍ଧା ଥିସି, ଆମେ ମାସ୍କ 9000, 10,000 ଟଙ୍କା ଗ୍ରୁପ୍ ଭରୁଛୁଁ, ଫେର୍ ଘର୍ ଖର୍ଚ୍ଚା ଥିସି, ଛୁଆ ପିଲାର୍ ଖର୍ଚ୍ଚା ଥିସି, ସବୁ ଆଡ଼କେ ଦେଖବାର୍ ପଡ଼୍ସି। ତ ହେଥିର୍ ଲାଗି କିନି ବଜାର୍ ତ ବନ୍ଦ କର ବୋଲିକରି ନାଇଁ କହିପାରେ ନା। ତ ହେଥିର୍ ଲାଗି କିନି ଇମାନେ ବଜାର୍ ଯାଏସନ୍ ବେଲକେ କିନି ମୁଇଁ ହେଁ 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 ହେଇକରି ବି ସବୁ ଜିନିଷ୍ଟା ଘାଏ କରିଦେସି। ଏତେବେଲକେ ଜନା ପଡ଼୍ସି କେନ୍ ନିଜର୍ ଆର୍ କେନ୍ ପରର୍ ଏ ବୋଲିକରି, ବିଶ୍ୱାସ୍ କରବେ। ଯେତେବେଲେ ମୁସିବତ୍ ଟାଇମ୍ ଆଏସି, ଭଲ୍ ଟାଇମ୍ରେ ତ ସଭେ ନିଜର୍ ହେଇକରି ଥିସନ୍, ଲେକିନ୍ ଖରାପ୍ ଟାଇମ୍ ଆସ୍ଲେ କିନି କେନ୍ ବି କାହାର୍ ନାଇଁ ଥନ୍। ତ ହେନ୍ତା ବାଗି କଥା ହେଇଥିଲା। ତ ବସ୍ ସେଟା ଥିଲା କଥା। ଆରୁ ମୋର୍ ଆୟୁକେ ବି ଜର୍ ହଉଥିଲା, ଅଂଶିକାକେ କିନି କାଏଁ କାମ୍ ବରଗିବାର ଆଗରୁ ମତେ ଡର୍ ଲାଗ୍ସି। ସେ ଗୁଟେ କିନି ଉଲ୍ଟିଆ ହେଇ କାମ୍ କରସି, ଯେଁ କାମ୍ କରସି ସେ ଉଲ୍ଟିଆ କରସି। ତ ହେଥିର୍ଲାଗି ମତେ ବହୁତେ ଡର୍ ଲାଗ୍ସି ଏଟାକେ, ସେ କିଛି ବି ଉଲ୍ଟିଆ କରିନେବା ବୋଲିକରି। ସେ ଆଏଜ୍ ତକ୍ କିନି ମାଚିସ୍ ଗୁଟେ ବି ଜଲେଇ ନାଇଁ ଜାନବାର୍, ତାହେଲେ ମୋର୍ ଟୁକେଲ୍ କିଛିଟା ନାଇଁ ଜାନେ, କେନ୍ତା କରି ଶାଶ୍ ଘର୍ ଯିବା ଯେ କେଜାନି କଥା ଏ। ତ ସେତ୍କି ଦିନ୍ ତକ୍ ଶିଖିଯିବା, ଆମେ ହେଲେ କେନ ଶିଖିକରି ଆସିଥିନୁ କେ ବୁଆ ମା ଘରନୁ ନି କେଁ? ଆମେ ବି ତ ହେନ୍ତା କରି ଶିଖ୍ନୁ, ହେନ୍ତା କରି ସବୁ ଜିନିଷ୍କେ ମ୍ୟାନେଜ୍ କଲୁ। ନାହେଲେ ମତେ କିନି ବାହାରକେ ଟିକେ ବାହାରିଲେ ଡର୍ ଲାଗୁଥିଲା, ମତେ କାହାର ସାଙ୍ଗେ କଥା ହେବାର ଆଗରୁ ଡର୍ ଲାଗୁଥିଲା, ମତେ ସବୁ ଜିନିଷ୍ରେ ଡରୁଥିନି, ଲେକିନ୍ ଏବେ ନାଇଁ ଡରବାର୍ ନି କେଁ। ତ ଇନ ତାପରେ ଗ୍ୟାସ୍‌କେ ଆଡ଼ଜଷ୍ଟ କନି। ଆର୍ ଆଏଜ୍ ଦେବ୍‌କେ କହିଛେଁ ଯେ ଇଟା ଯେନ୍ ଅଛେ ନାଇଁ କେଁ, ଇନ ମାର୍ବଲ୍ ଗୁଟେ ବସେଇ ନେବ ଯେନ୍ତା କରି ହେଲେ ବି, ଆରୁ ଲାଇଟିଂ ଟିକେ କରିଦବ ଯେ। ଏବେ ତ ନାଇଁ କରିପାରୁ ନା ପଲସ୍ତର, ଘରେ ବହୁତ ବଡ଼ ଟେନସନ୍ ଗୁଟେ ଢୁକି ଯାଇଛେ। ମାନେ ତମର୍ ଯଦି ଶନି ଖରାପ୍ ଥିବା କିନି, ଏତେ ବଡ଼ ବଡ଼ ଦୁଃଖ୍ ଆସ୍‌ବା ଯେ କିନି ନାଇଁ କହନା। ଆରୁ ଆମର୍ ଘରେ ବି ହେନ୍ତା ହେଇଛେ ଜାନିଛ କିନି, ବହୁତ ବହୁତ ଟେନସନ୍। ମାନେ ଆମର୍ ହଜବେଣ୍ଡ ୱାଇଫ୍ ଭିତରେ ନାଇଁ ସେ, ବାକି ଆମର୍ ପରିବାର ଭିତରେ ହିଁ ଏଡ଼େ ବଡ଼ ଦୁଃଖଟେ ଆସିଛେ ଯେ ସେ ଭିତରୁ ବାହାରିବାଟା ବହୁତ ମୁସ୍କିଲ୍ ଲାଗୁଛେ ଏଛନ ବେଲକେ। ବହୁତ କଷ୍ଟ ମଷ୍ଟରେ ମାନେ ମୁଇଁ ଭିଡ଼ିଓ ଟିକେ ଷ୍ଟାର୍ଟ କଲି। ଆରୁ ଦେଖ, ନିଜର୍ କର୍ମକ୍ଷେତ୍ର, ଧର୍ମକ୍ଷେତ୍ର ଇଟା ହିଁ ଅଛେ। ଆର୍ ଯଦି ମୁଇଁ କାମ୍ ନାଇଁ କର୍ମି ବଏଲେ କେନ୍ତା କରାହେବା କହ? ମୁଇଁ ମୋର୍ କାମ୍ ହିଁ ଇଟା, ମୁଇଁ ଇଟା ମୋର୍ ଏନ୍ଜୟମେଣ୍ଟ ଲାଗି ନା କର୍ବା। ଗୁଟେ ଟାଇମ୍ ଥିଲା ମୁଇଁ ଖୁସି ଏନ୍ଜୟମେଣ୍ଟ ଲାଗି କରୁଥିନି, ଲେକିନ୍ ଇଟା ଆଜିର୍ ଲାଗି କିନି ଇଟା ମୋର୍ କାମ୍ ଏ। ଆରୁ ଇନୁ ହିଁ ମତେ ଦୁଇ ପଇସା ମିଲ୍ସି, ଆର୍ ଇନୁ ହିଁ ମତେ ଗୁଟେ ସକ୍ସେସ୍ ମିଲ୍ସି, ଇନୁ ମତେ ଲୋକର୍ ଭଲ୍ ପାଏବା, ଲୋକର୍ ଘୃଣା, ଲୋକର୍ ପ୍ରତିକାର ସବୁ ମିଲ୍ସି ମତେ, ଯେ ମୁଇଁ ନାଇଁ ଛାଡ଼ି ପାରେ ଇ ଜିନିଷ୍‌କେ। ତ ହେଥିର୍ ଲାଗି ମତେ ଫେର୍ ଥରେ ମୋର୍ କାମ୍‌କେ ଷ୍ଟାର୍ଟ କରବାର୍ ଲାଗି ପଡ଼ଲା, ନାଇଁ ହେଲେ ତ ମୁଇଁ ଜାନୁଛ ମରୁଥିଲେ ବି ମୁଇଁ ଭିଡ଼ିଓ ଟିକେ ବନେଇ କରି ପୋଷ୍ଟ କରିନେତି। ଲେକିନ୍ ଏତେ ଟେନସନ୍‌ର ମାହୋଲ ଭିତରେ କିନି ମତେ ନାଇଁ ଲାଗଲା ଯେ ମୁଇଁ ଭିଡ଼ିଓ ଟିକେ ବନାସି, ମତେ ଏନ୍ତା ନାଇଁ ଲାଗଲା, ତ ମୁଇଁ ହେଥିର୍ ଲାଗି ନାଇଁ ବନଉଥିଲି। ଫେର୍ ଆପଣମାନକର୍ ସବକର୍ ଭଲ୍ ପାଏବା ଦେଖିକରି କିନି ମୁଇଁ ଭାବଲି ଚାଲ ବନେଇ ପକାସି। ଫେର୍ ନାଇଁ ପଚରାବେ ଯେ କାଣା ଟେନସନ୍ ଅଛେ, କାଣା ଅଛେ। ମୁଇଁ ଇଛନ ଲାଗି ଆପଣମାନକୁ କିଛି ନାଇଁ କହିପାରେ, ଆର୍ ମୁଇଁ କିଛି କହେବାଟା ଠିକ୍ ନାଇଁ ଭାବବାର୍। ପହେଲା ସେଥିର୍ ମୂଲ୍‌କେ ଯାଏସିଁ ତାଲେ, ତାର୍ପରେ ଆପଣମାନକୁ କହେମି। କଥା କଥାରେ ଭାତ୍ ଆର୍ ଦାଏଲ୍ ଟିକେ ବି ବସେଇଦେନି। ଆଜି ଭାତ୍ ଦାଏଲ୍ ଖାଲି ରାନ୍ଧମି, ମତେ ବହୁତ ଜୋର୍ ଭୋକ୍ ଲାଗୁଛେ। ବଡ଼ାପାଉ ଗୁଟେ ମୋର୍ ପେଟେ ନାଇଁ ଅଟ୍ଲା, ତ ମୁଇଁ ଜଲ୍ଦି କରି ଭାତ୍ ଦୁରା ଖାଇଦେମି, ମନକେ ଆସ୍ବାର୍ ତକ୍ ବି ନାଇଁ ଜଗେନା। ତ ବାସ୍, ସେଟା ଥିଲା କଥା। ଆଜିର୍ ଭିଡ଼ିଓଟାକେ ଏତ୍କି ହିଁ ରଖମା, ଆରୁ ଦେଖା କରମି ଫେର୍ ଗୁଟେ ଭିଡ଼ିଓରେ। କେନ୍ଥିର୍ ଲାଗି ଲାଇଟ୍ ନାଇଁ ନା ଆମର୍ ଗାଁରେ, ଲାଇଟ୍ ପଲେଇ ଯାଇଛେ। ଲାଇଟ୍ ଆସିଲେ ନେକ୍ସଟ ଭ୍ଲଗ୍ ଆପଣମାନଙ୍କର ସଙ୍ଗେ ସେୟାର କରମି ଖୁବ୍ ଜଲ୍ଦି ସେ ଜଲ୍ଦି ସନ୍ଧ୍ୟାରେ। ଚାଲ, ରହିଲି ମୁଇଁ।